ନମସ୍କାର। ଆପଣମାନଙ୍କୁ ଫେର୍ ଥରେ ସ୍ୱାଗତ। ତ ଚାଲୁନ୍, ଆପଣମାନଙ୍କୁ ମୁଇଁ ଶୁଣାମି ବ୍ରେକଅପ୍ ଆଉ ଲଭ୍ ଆଉ କିଛି ନୂଆ। ତ ଷ୍ଟାର୍ଟ କରବା ଆଗନୁ ଏତ୍କି କହେମି, ଯଦି ପହେଲା ହେଇକରି ଆମର୍ ଚ୍ୟାନେଲ୍ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିଦିଅ ଆର୍ ବେଲ୍ ଆଇକନ୍ ଯେନ୍ଟା କି ପାଖେ ଥିବାରଟା ଟଙ୍ଗ କରି ଦବେଇ ଦିଅ, ଏନ୍ତା ନୂଆ ନୂଆ ଲେଟେଷ୍ଟ ଭିଡ଼ିଓ ପାଇବାର୍ ଲାଗି। ଚାଲୁନ୍ ଷ୍ଟାର୍ଟ କର୍ମା ବେଶୀ ସମୟ ନାଇଁ କରି କରି। ଚା ଥି ଚିନି ନାଇଁ ମିଶଲେ ପିଇବାର୍ କାଏଁ ମଜା? ଇ ଜୀବନ ଥି ଗୁଟେ ଝିଏପ୍ ନାଇଁ ଥିଲେ ଜିଇବାର୍ କାଏଁ ମଜା? ଚା ଥି ଚିନି ନାଇଁ ମିଶଲେ ପିଇବାର୍ କାଏଁ ମଜା? ଇ ଜୀବନରେ ଗୁଟେ ଝିଏପ୍ ନାଇଁ ଥିଲେ ଜିଇବାର୍ କାଏଁ ମଜା? ନେକ୍ସଟ। ପିଇବାକେ ଦିଅ ମତେ, ଏଛେନ୍ ତ ରାଏତ୍ ବାକି ଅଛେ, ତମର୍ ନାଁର ଗୁଟେ ପେଗ୍ ବୋତଲର ଅଛେ। ପିଇବାକେ ଦିଅ ମତେ, ଏଛେନ୍ ତ ରାଏତ୍ ବାକି ଅଛେ, ତମର୍ ନାଁର ଗୁଟେ ପେଗ୍ ବୋତଲର ଅଛେ। ଯିବାର୍ ଅଛେ ହଲି ଝୁଲି କରି, ଯିବାର୍ ଅଛେ ହଲି ଝୁଲି କରି, ଭାଟେ ନେ ପିଇବାକେ ଦିଅ, ଏଛେନ୍ ତ ଦୁଇ ଗୁଟେ ଟିକେ ଟିକେ ଜୀବନ ବି ବାକି ଅଛେ। ନେକ୍ସଟ। ଭାଗ୍ୟକେ ସବୁ ଲୋକ୍ ଦୋଷ୍ କାଏଁ କରି ଦେସନ୍? ଭାଗ୍ୟକେ ସବୁ ଲୋକ୍ ଦୋଷ୍ କାଏଁ କରି ଦେସନ୍? ଯେନ୍ଟା ନାଇଁ ମିଲେ ସେଟାକେ ପ୍ୟାର୍ କାଏଁ କରି କରସନ୍? କେତନି କେତେ କଣ୍ଟା ଅଛେ ବାଟେ, ଫିର୍ ବି ସେ ବାଟେ ଲୋକ୍ ଯିବାର୍କେ କାଏଁ କରି ଚାହେଁସନ୍? କେତନି କେତେ କଣ୍ଟା ଅଛେ ବାଟେ, ଫିର୍ ବି ସେ ବାଟେ ଲୋକ୍ ଯିବାର୍କେ କାଏଁ କରି ଚାହେଁସନ୍? ନେକ୍ସଟ। ମିଲବାର୍ ଖୁସି ନାଇଁ କି ବ୍ରେକଅପ୍ ହେବାର୍ ଦୁଃଖ। ମିଲବାର୍ ଖୁସି ନାଇଁ କି ବ୍ରେକଅପ୍ ହେବାର୍ ଦୁଃଖ, ଭୋକ୍ ଜଣା ପଡୁଛେ ନା କି ଶୋଷ୍। ମିଲବାର୍ ଖୁସି ନାଇଁ କି ବ୍ରେକଅପ୍ ହେବାର୍ ଦୁଃଖ, ଭୋକ୍ ଜଣା ପଡୁଛେ ନାଇଁ କି ଶୋଷ୍। କେନ୍ତା କରି କହେମି କେନ୍ତା ଅଛେ ମୁଇଁ, କେନ୍ତା କରି କହେମି ମୁଇଁ କେନ୍ତା ଅଛେ ମୁଇଁ, ଏତ୍କି ବୁଝିନିଅ ତମର୍ ବିନା ବହୁତ ଏକ୍ଲା ଅଛେ ମୁଇଁ। ହଁ, ତମର୍ ବିନା ବହୁତ ଏକ୍ଲା ଅଛେ ମୁଇଁ। I miss you, love you. ବହୁତ ବହୁତ ଧନ୍ୟବାଦ। ଏତ୍କି ଏଖା। ଯଦି ଭଲ୍ ଲାଗିଥିବା ବୋଲେ ଆଗ୍କେ ସେୟାର କର, ଲାଇକ୍ କର।